ନମସ୍କାର, ଶୁଭ ସକାଳ। ମୁଇଁ ଆଜି ବିଜନେସ୍ ମାଇଣ୍ଡରେ ତ ନାଇଁ ଯିବାର୍ କେ, ମୁଇଁ ଆଜି ଯାଉଛେଁ ଗୁଟେ ଅଲଗା କାମରେ ଯାଉଛେଁ। ଆଉ କହେମି ସେ କାମଟା ବି କାଇଁ ଯାଉଛେଁ, କାଣା କାଏଁଥିର୍ ଲାଗି ଯାଉଛେଁ, ମୁଇଁ କେନ୍କେ ଯାଉଛେଁ। ମୁଇଁ ଆକ୍ଚୁଆଲି ଇଟା ବରଗଡ଼ ଟିକେ ଯାଉଛେଁ। ଆଉ ମୁଇଁ ଘରୁ ପଲେଇ ଆଇଲିନ, 7-8 କିଲୋମିଟର ଖଣ୍ଡେ ଘରୁ ପଲେଇ ଆଇଲିନ। ସିଲଭର ମୁନ୍, ବରଗଡ଼ ରାସ୍ତାର ସିଲଭର ମୁନ୍ ପାଖାପାଖି ମୁଇଁ ଇଟା ରାସ୍ତାରେ ଅଟକିଛେଁ। ଆଉ ଦେଖେଇ ଦଉଛେଁ ଆପଣଙ୍କୁ ରାସ୍ତା ବି ଦେଖେଇ ଦଉଛେଁ। ଇଟା ହଉଛେ ବରଗଡ଼ ଆଉ ସମ୍ବଲପୁରକେ ସଂଯୋଗ କରୁଥିବା NH ଟା। ଆଉ ମୁଇଁ ଇ ରାସ୍ତାରେ ଯାଉଛେଁ, ବରଗଡ଼ ଯାଉଛେଁ। ଆକ୍ଚୁଆଲି ମୁଇଁ ବରଗଡ଼ ଯିବାର କାରଣଟା ହେଲା ଯେ ମୋର୍ ଲାଗି ଗୁଟେ ଜବ୍ ଅପରଚ୍ୟୁନିଟି ଆସିଛେ। ସେଟା ରିଏଲ୍ ଆଏ କି ଫେକ୍ ଆଏ ତ ମୁଇଁ କହି ନାଇଁ ପାରେ। କାଁ କରି ବେଲେ ମୁଇଁ ସମସ୍ତଙ୍କୁ ତାମାନେ ମୁଇଁ ଗୁଟେ ହେଲି ସରଳ ବିଶ୍ୱାସୀ, ତାମାନେ ସମସ୍ତଙ୍କୁ ବିଶ୍ୱାସ କରିଦେସି। ବୋଇଲେ କାଲିକା ମୋର୍ ପାଖକେ ଗୁଟେ ମେସେଜ୍ ଆସିଥିଲା, ମୋର୍ ପାଖକେ ଗୁଟେ ମେସେଜ୍ ଆସିଥିଲା ଯେ ଲିଙ୍ଗରାଜ, you are selected, ଆଉ you come to 10 AM ବୋଲିକିରି ସେଥିରେ ଲେଖା ହେଇଥିଲା। ତାମାନେ ମତେ 10 ବଜେ ଆସ ଆଉ ତୁମର ଇଣ୍ଟରଭ୍ୟୁ କ୍ଲିୟର କର ଆଉ ତୁମେ ଜବ୍ର ଅପରଚ୍ୟୁନିଟି ପାଇଛ ବୋଲିକିରି ମତେ ଗୁଟେ ଇଣ୍ଟରଭ୍ୟୁ କଲ୍ଟେ ଆସିଛେ। ସେଟା ମୁଇଁ ଯାଉଛେ। ସେଟା ଆକ୍ଚୁଆଲି TPWODL ଅଣ୍ଡରରେ କାମ କରବାର୍ ଲାଗି ସେମାନେ କହୁଛନ୍, କିନ୍ତୁ ସେଟା ଗୁଟେ ମତେ ଲାଗୁଛେ ଗୁଟେ ତାମାନେ ଯେନ୍ଟା କି NGO ଟାଇପ୍ର, ତାମାନେ ଥାର୍ଡ ପାର୍ଟି ଯେନ୍ଟା କି ସେମାନେ ସେ କହୁଛନ୍, ତାକର୍ ଥ୍ରୁରୁ ସେମାନେ କାମ ଦେବେ ଆଉ କାମ ଠିକ୍ ଦେବେ ବୋଲିକିରି। କିନ୍ତୁ ସେ ଯେତେବେଲେ ମୁଇଁ ମେସେଜଟା ଦେଖିଲି ହେନ୍ତି ତ ଟେନସନ୍ରେ ଅଛନ୍, ଘରେ ସମସ୍ତେ ଟେନସନ୍ରେ ଅଛନ୍। ଇହାଦେ ଚିନ୍ତା ଲାଗ୍ସି ଯେ କାଣା କର୍ମି, କାଣା ନାଇଁ କର୍ମି, କିଛି ଭାବି ବି ନାଇଁ ହେବାର୍ କେ, କିଛି ଭାବି ବି ନାଇଁ ହେବାର୍ କେ। ଆଉ ଏନ୍ତା ଲାଗ୍ସି ଘାଏ ଘାଏ ଯେ ତାମାନେ କେନ୍ ଆଡ଼େ ପଲେଇ ଯାଏ, କାଣା କରିଯାଏ ବାଗିର୍ ଲାଗ୍ସି। କିନ୍ତୁ ଯେହେତୁ ମୋର୍ ସାଙ୍ଗେ ଆଉ ପାଞ୍ଚଟା ଜୀବନ ଯୁଡ଼ି ହେଇଛେ, ତାମାନେ ମୁଇଁ ଇନକମ୍ କଲେ ଯାଇକିରି ତାକର୍ ପେଟ୍କେ ଦାନା ଯିବା। ଯଦି ମୁଇଁ କେନ୍କେ ପଲେଇ ଯିମି କିମ୍ବା କାଣା କର୍ମି, ଜୀବନରେ ଯଦି ହାର ମାନି ଯିମି ବେଲେ ଏମାନଙ୍କର୍ ଦୁଃଖ କିଏ ବୁଝବା? ସେଥିର୍ଲାଗି ମୁଇଁ ଏନ୍ତା କିଛି ଷ୍ଟେପ୍ ନେବାର୍ କେ ନାଇଁ ଚାହେଁବାର୍ କେ, ଷ୍ଟେପ୍ ନେବାର୍ କେ ନାଇଁ ଚାହେଁବାର୍ କେ। ବାକି ପ୍ରୋବ୍ଲେମ୍ ତ ଅଛେ। ବୋଇଲେ କାଲି ଯେତେବେଲେ ମେସେଜଟାକୁ ମୁଇଁ ଦେଖିଲି, ଟିକେ ମନେ ଗୁଟେ ଅଲଗା ଭାବନା ସଞ୍ଚାର ହେଲା, ଯାହାକି ତାମାନେ ଗୁଟେ ଆଶା ଦେଖାଗଲା। ଆଉ ବିଜନେସ୍ ହେତ୍କି ତାକଡ଼ା ବିଜନେସ୍ ନାଇଁନ କି ବିଜନେସ୍ କରିକିରି, ଯେନ୍ଟାକି ବିଜନେସ୍ କରିକିରି ଆଉ ଟିକେ ଇମ୍ପ୍ରୁଭ୍ ହେଇପାରବା ବୋଲି, ହେନ୍ତା କିଛି ତାକଡ଼ା ବିଜନେସ୍ ବି ନାଇଁନ, ଇନଭେଷ୍ଟମେଣ୍ଟ ବି କରବାର୍ ତାମାନେ କେପାସିଟି ନାଇଁନ। ବୋଇଲେ ତ ମୁଇଁ ଯେତେବେଲେ ମେସେଜଟା ଦେଖିଲି, ମୋର୍ ଗୁଟେ ଅଲଗା ଭାବନା। ତାମାନେ ସବୁବେଲେ ମୁଇଁ କାଣା କି ସହଜରେ ବିଶ୍ୱାସ କରିଦେସି ସମସ୍ତଙ୍କୁ, ଯାହାର ଦ୍ୱାରା କି ବହୁତ ଧୋକା ଖାଇବାର୍କେ ବି ମିଲସି। ଆଉ ଆଗରୁ ବି ଏନ୍ତା କେତେ ଇଏ କରିଛନ୍। ତାମାନେ ଯେତେବେଲେ ମେସେଜଟା ପାଇଲି ଯେ ମନେ, ଯେତେବେଲେ ମେସେଜଟା ପାଇଲି, ମନେ ଗୁଟେ ଅଲଗା ଭାବନା, ଇଏ କାଣା କାମ ଦେବେ, ଏନ୍ତା ଦେବେ କି ସେନ୍ତା ଦେବେ ବୋଲିକରି ଗୁଟେ କେତେ ଭାବନା ଅଛେ। ତାପରେ ସେନ୍କି ଗଲା ପରେ ଯାଇକରି ଜନା ପଡ଼ବା ଯେ ଆକ୍ଚୁଆଲି କାମଟା କାଣା ଏ, କାଣା ନାଇଁ। ତାପରେ ଏବେ ହେନ୍ତେ ବି ଟାଇଟ୍ ପୋଜିସନ୍ ଅଛେ, ଫେର୍ ବି 200-250 ଟଙ୍କା ଖର୍ଚ୍ଚା କରିକରି ଇଟା ମତେ ବରଗଡ଼ ଯିବାର୍କେ ପଡୁଛେ। ଆଜି ସେଥିରେ ଇଣ୍ଟରଭ୍ୟୁ ଲାଗି ସେମାନେ କଲ୍ ଦେଇଛନ୍। ଆଉ ଇଣ୍ଟରଭ୍ୟୁଟା ଆଜି ଅଛେ ଆମର ବିଜୁ ପଟ୍ଟନାୟକ ଟାଉନ୍ ହଲ୍, ବରଗଡ଼ ବିଜୁ ପଟ୍ଟନାୟକ ଟାଉନ୍ ହଲ୍ ଇଣ୍ଟରଭ୍ୟୁଟା ଦେବାର୍ ଲାଗି ସେମାନେ ଡାକିଛନ୍। ତ ଯେହେତୁ ମନେ ଗୁଟେ ତାମାନେ ଆଶା ଅଛେ ଯେ ନାଇଁ, କିଛି ଗୁଟେ ଭଲ୍ କାମଟେ ମିଲେ। ଆକ୍ଚୁଆଲି ନା, ଭଲ୍ କାମ ମିଲଲେ ଦରମା ଠିକ୍ ନାଇଁ ରହବାର୍ କେ, ଦରମା ନାଇଁ ଦେବାର୍ କେ। ତାପରେ ଯଦି ଦରମା କେନ୍ସି ଟା ନାଇଁ ଠିକ୍ ମିଲୁଥିବା, ମାନେ କାମ ସେନ ଠିକ୍, ତେନ ଅଡ୍ କାମ ହଉଥିବା, 12 ଘଣ୍ଟା, 14 ଘଣ୍ଟା ଖଟବାର୍ କେ ବି ପଡୁଥିବା। ବୋଇଲେ ଯେନ୍ଟା କି ଏବେ ତାମାନେ ବଡି ପରମିଟ୍ ନାଇଁ କରବାର୍ କେ, ହେନ୍ତେ ବି ଏଜ୍ ବି ବଢ଼ି ବଢ଼ି ଗଲାନ। ତାପରେ ଦେଖମା କାଣା ହଉଛେ, ଯାହା ହଉଛେ, ଯାହା ବି ହେବା, ସବୁବେଲେ ତ ଭଗବାନଙ୍କର ଉପରେ ଭରସା ଅଛେ ଯେ ଯାହା ବି ହେବା ଭଲ୍ ହେବା। ଭଗବାନ ତ ନିଶ୍ଚୟ ଯାହା ବି କରବେ ଭଲ୍ ହିଁ କରବେ ବୋଲିକିରି ଆଶା ଅଛେ। 10 ବଜେ ଇଣ୍ଟରଭ୍ୟୁ ଅଛେ, ଏବେ 9:10 ହେଇଗଲାନ। ଆଉ 9:10 ହେଇଗଲାନ, ଆଉ ଡେରି ନାଇଁ କରିକିରି ମୋର୍ ହିସାବରେ ଇଣ୍ଟରଭ୍ୟୁ ନିକେ ପହଞ୍ଚି ଯିବାରଟା ଠିକ୍ ହେବା। ଆଉ ମୁଇଁ ଆଜି ସକାଲୁ ଇଣ୍ଟ୍ରୋ ନାଇଁ କରି ପାରଲି, ଘରେ କରମି ବୋଲି ଭାବୁଥିଲି। ମୁଇଁ ତ ସକାଲୁ ଭୋର୍ ଭୋର୍ରୁ 5 ବଜେନୁ ଉଠି ଯାଏସି, କିନ୍ତୁ 5ରୁ 7 ବଜେ ତ କିଛି କାମ୍ ନାଇଁ ଥାଏ, ଖାଲି ଘରେ ବସବାର୍କେ ପଡ଼୍ସି। ଆଉ ସେତ୍କି ବେଲକେ ଇଣ୍ଟ୍ରୋଟା କରିଦେମି ବୋଲି ଭାବୁଥିଲି, କିନ୍ତୁ ସମସ୍ତେ ଶୁଇଥିସନ୍ ଛୁଆମାନେ, ବେଲେ ମୁଇଁ ଯଦି ଭିଡ଼ିଓ କରମି ବେଲେ ମୋର୍ କଥାବାର୍ତ୍ତା ହେବା ଯେ ତାକୁ ଡିଷ୍ଟର୍ବ ହେବା ବୋଲିକିରି ମୁଇଁ ନାଇଁ କରବାର୍କେ। ଆଉ ହେଥିର୍ଲାଗି ମୁଇଁ ଆଇଲି, ଏଇଟା ବରଗଡ଼ ରାସ୍ତାର ଅଧା ବାଟ ଅଟକିକିରି ଇଣ୍ଟ୍ରୋଟା କରୁଛେଁ। ଆଉ ମୁଇଁ ଯାଏସିଁ, ସେନୁ କାଣା ହଉଛେ ସିଚୁଏସନ୍ ଦେଖିକିରି ମୁଇଁ ଫେର୍ ସେ ବିଷୟରେ ନିଶ୍ଚୟ ବତାମି। ତ ଆଜି ମୁଇଁ ବରଗଡ଼ ଯାଇଥିଲି। ବରଗଡ଼ନ ଇଣ୍ଟରଭ୍ୟୁ ତ ଦେଇକିରି ଆସ୍ଲି, ବାକି ଆଇଲା ବେଲେ ଟାଇମ୍ ନାଇଁ ପାଇଲି, ବହୁତ ଡେରି ହେଇଯାଇଥିଲା। ସେଥିର୍ଲାଗି ଆଉ ମୁଇଁ ରାସ୍ତାରେ ଭିଡ଼ିଓ ବନାବାର୍ ଲାଗି ବିଲକୁଲ ବି ଟାଇମ୍ ନାଇଁ ପାଇଲି। ସେଥିର୍ଲାଗି ସିଧା ମୁଇଁ ଘରକେ ପଲେଇ ଆଇଲି। ଘରକେ ମୁଇଁ 3:30, 4 ବଜେ ତକ୍ ଆସିକିରି ପହଞ୍ଚିଗଲି। ଆଉ ବରଗଡ଼ରେ ଯେନ୍ ଜାଗାକେ ବି ଯାଇଥିଲି ଇଣ୍ଟରଭ୍ୟୁ ଦେବାର୍ ଲାଗି, ସେଠାନେ ବହୁତ, ମାନେ ଯେନ୍ ଆଶା ନେଇକିରି ଯାଇଥିଲି, ସେଟା ଏତ୍କି କିଛି ଖାସ୍ ନାଇଁ ହେଲା। ମୁଇଁ ଜାନୁଥିଲି ସେନ୍ତା କିଛି ହେବା ବୋଲି। ସେଟା ନାଁଟା ଆକ୍ଚୁଆଲି ଥିଲା ଯେ ଟାଟା ପାୱାରର ଅଣ୍ଡରରେ କାମ୍ କରବାରଟା, ଆଉ ସେଥିରେ ସେମାନେ ଆଗରୁ କିଛି ନାଇଁ କହିଥିଲେ, ଖାଲି ମେସେଜ ଦେଇଥିଲେ ଯେ, "ଲିଙ୍ଗରାଜ, you are selected, ଆଉ please come 10 AM from ଆମର ବିଜୁ ପଟ୍ଟନାୟକ ଟାଉନ୍ ହଲ୍", ନାଇଁ, ବିଜୁ ପଟ୍ଟନାୟକ ଟାଉନ୍ ହଲ୍ ତ ନାଇଁ ଲେଖା ହେଇ, ଆମର ଲେଖା ହେଇଥିଲା କାଣା, କାଏଁ ଏଜେନ୍ସି ଗୁଟେ, ସେ ଏଜେନ୍ସି ନାଁ। ତାପରେ ସେନ କେତେଟା ଫୋନ୍ ନମ୍ବର ଦିଆ ହେଇଥିଲା, ସେ ଫୋନ୍ ନମ୍ବରରେ କଲ୍ କରିକରି ପଚରାବାର୍ ଲାଗି କୁହା ହେଇଥିଲା। ବୋଇଲେ ଗଲି, ବହୁତ ଆଶା ନେଇକିରି ଇଆଡ଼େ ନିଜର ବିଜନେସ୍କେ ବନ୍ଦ କରିକିରି ଗଲି। ଗଲା ପରେ ସେନ ଫାଷ୍ଟ ସେମାନେ କାଣା କଲେ, ତାମାନେ କ୍ୱାଲିଫିକେସନ୍ ଭେରିଫାଏ ନାଇଁ କରି କି କିଏ କେନୁ ଆସିଛ, କାଣା ଆସିଛ, ଏସବୁ ନାଇଁ ପଚରେ। ସେମାନେ ଡାଇରେକ୍ଟ ଇଣ୍ଟରଭ୍ୟୁ ଦେଲେ, ଡାଇରେକ୍ଟ ଟ୍ରେନିଂ ଷ୍ଟାର୍ଟ କଲେ। ଟ୍ରେନିଂଟା ଷ୍ଟାର୍ଟ କଲେ, ସେଥିରେ ତାଙ୍କର କମ୍ପାନୀ ହେଡ୍ ଯିଏ ଥିଲେ ସେ, ତାପରେ ତାଙ୍କର ଯେନ୍ ଅର୍ଗାନାଇଜେସନରୁ ଏଇଟା ଥାର୍ଡ ପାର୍ଟିଟା ଯେନ୍ TPWODLର ଆଉ ଥାର୍ଡ ପାର୍ଟିର ଯିଏ ଅର୍ଗାନାଇଜ କରୁଥିଲେ, ତାଙ୍କର ସାଙ୍ଗେ ମିଶିକରି ସେମାନେ ଟ୍ରେନିଂ ଫାଷ୍ଟ ଷ୍ଟାର୍ଟ କଲେ। ଟ୍ରେନିଂ ଷ୍ଟାର୍ଟ କଲେ, ଟ୍ରେନିଂ ଷ୍ଟାର୍ଟରେ ତାମାନେ ସେମାନେ କାହାକେ ପଚରାବାର ଆଗରୁ ପଚରାବା କଥା କି କାଣା ତୁମର କ୍ୱାଲିଫିକେସନ୍ କାଣା କି କାଣା, କିଛି ତ ଇଣ୍ଟରଭ୍ୟୁ କରବା କଥା। Direct selection, direct selection. Selection ମାନେ କାଣା? ଇଣ୍ଟରଭ୍ୟୁ କଲେ, ଇଣ୍ଟରଭ୍ୟୁ କଲେ, ଇଣ୍ଟରଭ୍ୟୁ କଲା ବେଲକେ କହିଲେ କି ନି ଯେ ଇଲେକ୍ଟ୍ରିକାଲ ଇଞ୍ଜିନିୟରିଂ, ITI ଆଉ ଇଲେକ୍ଟ୍ରିକାଲ ଇଞ୍ଜିନିୟରିଂ ବୋଇଲେ ସେଥିର୍ ବେସ୍ ନେଇକି ସେମାନେ ଟ୍ରେନିଂ କଲେ। ତାମାନେ ଲାଇନ୍ କେନ୍ତିକିରି କଟା ହେବା, କେନ୍ ହୁକ୍ରୁ କେନ୍ ଫେଜ୍ ଯିବା, କାଣା ଯିବା, ତାମାନେ ଯେନ୍ ଯାହାର ବିଲ୍ ପେଣ୍ଡିଂ ଅଛି, ସେ ବିଷୟରେ ସେମାନେ ଟ୍ରେନିଂ କଲେ। ଟ୍ରେନିଂ ଏକରେ ତ ସେମାନେ 10 ବଜେ ଟାଇମ୍ ଦେଇଥିଲେ, ଆଉ ଆମେ 10 ବଜେ ପାଖାପାଖି ସବୁ ପିଲା ପହଞ୍ଚି ଯାଇଥିଲେ। 100-150ଟା ପିଲା ଆସି ଯାଇଥିଲେ ସବୁଆଡ଼ୁ, ଝାରସୁଗୁଡ଼ା, ବରଗଡ଼, ବଲାଙ୍ଗୀର, ତାପରେ କଳାହାଣ୍ଡି, ସବୁଆଡ଼ୁ ଆସି ଯାଇଥିଲେ ନା। ତାପରେ ଆମେ ହାରାହାରି 1.5 ଘଣ୍ଟା ସେନ ୱେଟ୍ କଲା ପରେ ଯାଇକିରି ସେମାନେ ଆସିଲେ। ଆଉ ଡାଇରେକ୍ଟ, ଆଉ ଇଣ୍ଟରଭ୍ୟୁ ନାଇଁ, କିଛି ନାଇଁ, ଡାଇରେକ୍ଟ ଟ୍ରେନିଂ। ଟ୍ରେନିଂ କରି ସାରିଲା ପରେ 2 ବଜେ ତକ୍ ତାଙ୍କର ଟ୍ରେନିଂ ସରଲା। ଟ୍ରେନିଂ ସରଲା ପରେ ସେମାନେ ଏଥର ଲାଷ୍ଟକେ କହୁଛନ୍ କି ନି, ଏଥିର୍ ଲାଗି କିଏ କିଏ ଏଲିଜିବିଲିଟି ବୋଇଲେ ସେଥିର୍ ଲାଗି ଯେନ୍ ମାନେ ସେଥିର୍ ଇଲେକ୍ଟ୍ରିକାଲ ଇଞ୍ଜିନିୟରିଂ କିମ୍ବା ITI କରିଛନ୍, ସେମାନେ ଖାଲି ସେଥିର୍ ଲାଗି ସିଲେକ୍ଟେଡ୍ ହେଇପାରବେ। ତାପରେ ଯେତେବେଲେ ଆମର୍ ତାମାନେ ମେଟ୍ରିକ୍ କିମ୍ବା ଗ୍ରାଜୁଏସନ୍ ଇମାନେ ଯେତେବେଲେ କହେଲେ କିନି, ସେମାନେ ବୋଇଲେ କିନି, ଠିକ୍ ଅଛେ, ଆମେ ଗଲତିରେ ମେସେଜ୍ କରିଦେଇଥିଲୁ ତୁମର୍ ମାନଙ୍କର୍ ପାଖକୁ, ଆଉ ଯେତେବେଲେ ଆସିଯାଇଛେ ତୁମର୍ ଲାଗି ବି କାମ୍ ରଖା ହେଇଛେ। କାଣା କାମ୍ ରଖା ହେଇଛେ ନେ, ତାମାନେ ବିଲ୍ ରିକଭରି କରବାରଟା, ବିଲ୍ ରିକଭରି କରବାରଟା କାମ୍ ଅଛେ। ବାକି ସେଟା, ସେଥିର୍ ଉପରେ ଫେର୍ କିଛି ଟ୍ରେନିଂ ଦେଲା ପରେ ଫେର୍ ସେମାନେ କହୁଛନ୍ ଯେ ନାଇଁ, ଆଉ ବିଲ୍ ରିକଭରି କରବାର ସାଲାରୀ କେତେ ଜାନିଛନ୍? ଶୁନଲେ ଆଶ୍ଚର୍ଯ୍ୟ ଲାଗ୍ବା, ମାତ୍ର 8000 ଟଙ୍କା। ଆଉ 8000 ଟଙ୍କାରୁ ଫେର୍ ତାର୍ GPF, EPF କଟଲା ବେଲକେ ତାମାନେ 6000 ଟଙ୍କା ତାର୍ ସାଲାରୀ। ବୋଇଲେ ଦିନକ 200 ଟଙ୍କା, 200 ଟଙ୍କା ଇନକମ୍ କରିକରି କାଣା କିଏ ଇଏ କରି ହେବା? ବେଲେ ଏନ୍ତା କଥା। ତାପରେ ମୁଇଁ ଯେନ୍ତା ଶୁନଲି କି ଆଉ ସେ ଜାଗାନ ନାଇଁ ରହି, ସେ ଜାଗାନ ନାଇଁ ରହି, ଆରୁ ମୁଇଁ ପଲେଇ ଆଇଲି। ଆଉ ଆସ୍ଲା ପରେ ଆଉ ମନ୍ଟା ବି ଠିକ୍ ନାଇଁ ଲାଗ୍ଲା, ମନ୍ଟା ବି ଠିକ୍ ନାଇଁ ଲାଗ୍ଲା ବେଲେ ଆସ୍ଲି ଆଉ ଘରେ, ତାପରେ 3:30 କି 4 ପାଖାପାଖି ହେଇଥିଲାନ। ତାପରେ ଇଆଡ଼େ ସେ ମାମୁଁ ଘରେ ଆସିକରି ମାମୁଁ, ମାଇଁ ଆଉ କିଏ ଆଇଥିଲେ? ମାଉସୀ, ମାଉସୀର ଝି, ସେମାନେ ଯେନ୍ ଆସିକରି ବରଗଡ଼ ଯାଇଥିଲେ, ତାଙ୍କର୍ ମାର୍କେଟିଂ କରବାର୍ ଲାଗି, ପୂଜା ତାଙ୍କର୍ ବିହାଘରର୍ ମାର୍କେଟିଂ କରବାର୍ ଲାଗି ବରଗଡ଼ ଯାଇଥିଲେ। ଆଉ ବରଗଡ଼ନୁ ଆସିକରି ମୁଇଁ ନାଇଁ ଥିଲା ପିରିୟଡ଼ନ, କାଲ୍ ଆସିକରି, ଆଜିକା ଆସିକରି ସେମାନେ ତାର୍ ବିହା କାର୍ଡ ଦେଇକରି ବି ପଲେଇ ବି ଯାଇଥିଲେ ନ। ତାପରେ ଆଇଲି ମୁଇଁ, ଘରେ ଖାନା ପିନା କଲି, ଆଉ ଟେନସନ୍ ତ ଲାଗୁଥାଏ, କାଣା କର୍ମା କାଣା ନାଇଁ ବୋଲିକରି। ଆମର୍ ମ୍ୟାଡ଼ାମ୍ ବି ଟେନସନ୍, ସମସ୍ତେ ଟେନସନ୍, ଘରେ ଟେନସନ୍। ଟେନସନ୍ ବୋଲେ ଏବେ ବି ତକ୍ ସମସ୍ତେ ଟେନସନ୍ ହିଁ ଅଛୁଁ। ତାମାନେ ଯେତେବେଲେ ତକ୍ ଲାଇଫଟା ସେଟେଲ୍ ନାଇଁ ହେବାର୍ ତକ୍ ସମସ୍ତେ ଏନ୍ତା ଟେନସନ୍ ହିଁ ଥିବେ। ନା ବିଜନେସ୍ ଚାଲୁଛେ, ନା ଜବ୍ ମିଲୁଛେ, କେନ୍ସି ଆଡୁ କିଛି ସୁବିଧା ନାଇଁ ହେଇ ପାରବାର୍ କେ। ବୋଇଲେ ବାଧ୍ୟ ହେଇକରି ତ ସମସ୍ତେ ଟେନସନ୍ରେ ହିଁ ଅଛୁଁ ଆଉ ଟେନସନ୍ରେ ରହେମୁ। ତାପରେ ଏବେ ଆଉ 10-15 ଦିନ ଗଲେ ମାମୁର୍ ପୁଅର୍ ବିହାଘର୍, ସେନ୍କେ ନାଇଁ ଗଲେ ନାଇଁ ଚଲେ। ଇଆଡ଼େ ହାତେ ଜବ୍ ନାଇଁ, କିଛି ନାଇଁ, ବିଜନେସ୍ ବି ମାନ୍ଦା ଏ। ବୋଇଲେ ଇ ସବୁ ଘଟଣା ଆଜି ଆଉ ଟେନସନ୍ ଥି ଆଉ ଭିଡ଼ିଓ ବନେଇ ବି ନାଇଁ ହେଲା, ଟେନସନ୍ ଥି ବି ଆଉ ଟାଇମ୍ ବି ଓଭର୍ ହେଇଯାଇଥିଲା ନ। ତାପରେ ଠିକ୍ ନାଇଁ ଲାଗଲା, ଏତେ ଘଣ୍ଟା ୱେଟ୍ କଲା ପରେ ତାମାନେ ରିଜଲ୍ଟ ଯଦି ଜିରୋ ବୋଇଲେ ଯେନ୍ତା କଲେ ବି ଟିକେ ଠିକ୍ ହିଁ ନାଇଁ ଲାଗେ। ସେ ଯାହା ବି ହଉ, ପଲେଇ ଆସ୍ଲି। ତାପରେ ଏବେ ଦେହ ଟିକେ ଭଲ୍ ନାଇଁ ଲାଗୁଥାଇ, ଟିକେ ଜର୍ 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 ଲାଗୁଥିଲା ବୋଇଲେ ଗଲି ସନ୍ଧ୍ୟାରେ ମେଡିସିନ୍ ଟିକେ ଘିନି ଆନିକରି ଏବେ ଘରେ ଅଛେଁ। ଛୁଆମାନେ, ଝିଅ ଯାଇଛେ, ଟିଉସନ୍ ଯାଇଛେ, ଆଉ ପୁଅ ଏବେ ଏଇଟା ଆସିଥିଲା, ଖେଲ୍ଲା ଖେଲ୍ଲା ଆସିଥିଲା। ଆଉ କାଲି ଯେହେତୁ ଜାନୁଆରୀ 26 ଅଛେ, ଆଉ ସେ ଗୋଟେ ଫ୍ଲାଗ୍ କିଣବାର୍ ଲାଗି ପଇସା ମାଗି ଯାଇଥିଲା, ନେଇକରି ବି ଗଲା, ନେଇକରି ଗଲା। ଆଉ ଏନ୍ତା ଭିତରେ ଲାଇଫ୍, ଟେନସନ୍ ହେଇକରି ଲାଇଫଟା। ଏବେ ଜବ୍ ଛାଡ଼ବାର୍ 2 ମାସ୍ ହେଇଗଲା ବି, 2 ମାସ୍ ବି ହେଇଗଲା। କିଛି ଏନ୍ତା ଖାସ୍ କିଛି ରିଜଲ୍ଟ ଜଣା ନାଇଁ ପଡ଼ବାର୍ କି କାଣା ହେବା, ଜାନି ବି ନାଇଁ ହେବାର୍ କି। ବିଜନେସ୍ ବି ଟିକେ ଡ୍ରପ୍ ହେଇଯାଉଛେ, ହେତ୍କି ଇମ୍ପ୍ରୁଭ୍ ନାଇଁ ହେବାର୍ କି। ଆଉ ମୁଇଁ ଇଆଡ଼େ ଏଇଟା ଘରେ କଥା ଲାଗୁଛେଁ। ଏଇଟା ଦେଖୁନ୍, ଏଇଟା ଆମର୍ ଘର୍, ଏଇଟା ବେଡରୁମଟା ଏଇଟା। ଇଏ ନାଇଁ ଭାବବେ ଭାଇମାନେ, ଛୋଟିଆ ବେଡରୁମଟା, ଏଇଟା ଭଡ଼ା ଘର୍ ଆମର୍, ଏଇନେ ଭଡ଼ା ଦେସୁଁ। ଏଇଟା 3000 ଟଙ୍କା ଏଥିରେ ଘର୍ ଭଡ଼ା ଦେସୁଁ, ଏ ଘରର ଭଡ଼ା। ଆଉ ଇଲେକ୍ଟ୍ରିକ୍ ବିଲ୍ ଫେର୍ ଅଲଗା ହାତୁ ବିୟର୍ କରବାର୍ କେ ପଡ଼୍ସି। ଆଉ ପାଖେ ଗୁଟେ ଘର୍ ବି ବନଉଥିଲୁ, ଯେତେବେଲେ ଫାଇନାନ୍ସିଆଲ୍ କଣ୍ଡିସନ୍ ଠିକ୍ ଥିଲା। ଏବେ ତ ଆଉ ଠିକ୍ ତ ଠିକ୍, ପୁରା ବରବାଦ୍। ଆଉ ଏବେ ବନାବାର୍ ସମ୍ଭବ ବି ନୁହେଁ। ଆଉ ଗୁଟେ ମିନିଟ୍, ଫୋନ୍ ଆସୁଛେ ମୁଇଁ। ତ ଏନ୍ତା କଥା। ଆଉ ଏବେ ଭେଟ୍ ସେ ମାମୁର୍ ପୁଅ ଯେ ବିହା ହେବା, ତାର୍ ବଡ଼ ଭାଇ ଫୋନ୍ କରିଥିଲା, କଥା ଟିକେ ହେଲି। ଆଉ ଏନ୍ତା ଅସୁବିଧା ସୁବିଧା ଭିତରେ ଦିନଟା ବିତି ଯାଉଛେ। ଏବେ ଜବ୍ ଛାଡ଼ବାର୍ 2-3 ମାସ୍ ହେଇଗଲା, କିଛି କରି ନାଇଁ ହେବାର୍ କି କାଣା କରମି ଏବେ। ଯେ ସମସ୍ତେ କହେସନ୍ ଯେ ନାଇଁ, ଚାକିରିର୍ ଅପେକ୍ଷା ନିଜର୍ ବିଜନେସଟା ଭଲ୍ ଆଏ, ନିଜର୍ ବିଜନେସ୍ ଯେନ୍ଟା ଥିବା ସେଟାକେ ଇମ୍ପ୍ରୁଭମେଣ୍ଟ କରେଇ ପାରଲେ ଭଲ୍ ଆଏ। ବାକି ଇମ୍ପ୍ରୁଭମେଣ୍ଟ ତ ଯେତେ ଚେଷ୍ଟା କଲେ ବି ଇମ୍ପ୍ରୁଭମେଣ୍ଟ ହେବାର୍ ବାକି ନାଇଁ ତ ଜନା ପଡ଼ବାର୍ କି, ଆଉ ପେସେନ୍ସ ବି ନାଇଁ ରଖି ହେବାର୍ କି ଏତ୍କି ଦିନ୍ ତକ୍ ଇଏ କରବାର୍ ଲାଗି। ଫିର୍ ବି ହିମ୍ମତ୍ ନେଇକିରି କାମ୍ କରବାର୍ କେ ପଡୁଛେ, ହିମ୍ମତ୍ ଧୈର୍ଯ୍ୟ ଧରବାର୍ କେ ପଡୁଛେ। ଆଉ ଟାଇମ୍ ବୋଧେ ଖରାପ୍ ଅଛେ, ହେଥିର୍ଲାଗି ଏନ୍ତା ହଉଛେ। ତ ଆଜି ଆଉ ହେନ୍ତେ ବି ମୁଡ୍ ଟେନସନ୍ ଲାଗୁଛେ, ଆଉ ବିଶେଷ କାଣା କହେମି ଆପଣମାନଙ୍କୁ? ଆଉ ଏତ୍କି ଗୁଟେ କଥା କହେମି, ଭିଡ଼ିଓକେ ଦେଖୁନ୍, ଆଉ ମୋର୍ ଭଲ୍ ମନ୍ଦ ବିଷୟରେ ଆପଣମାନେ ବି ଜାନୁନ୍, ଆଉ ମତେ ବି ଖୁସି ଲାଗ୍ବା ଯେ ନାଇଁ ଯାହା ହେଲେ ବି ମୋର୍ ସାଥ୍ ଦେବାର୍ ଲାଗି ଆପଣମାନେ ନିଶ୍ଚୟ ଭିଡ଼ିଓ ଦେଖିକିରି କିଛି ନା କିଛି ବୁଝି ପାରୁଥିବେ ନିଶ୍ଚୟ। ତାରପରେ ଯାହା ବି କହୁଛେଁ, କେନ୍ସି କାହାଣୀ ବନେଇକିରି ନା କହବାର୍, ଯାହା ବି ମୋର୍ ରିଅଲ୍ ଲାଇଫ୍ରେ ଘଟୁଛେ, ତାହା ହିଁ ମୁଇଁ ସମକୁ ଜଣାବାର୍ ଲାଗି ଚାହୁଁଛେଁ ଆଉ ଜଣାଉଛେଁ ବି। ତ ଆଜି ଲାଗି ଏତ୍କି ରହୁଛେ। ନମସ୍କାର।